ଆଜି ବନାମା ଆମେ କଖାରୁ ବରି। କଖାରୁକେ ପହେଲା କାଟିକରି ଛାଞ୍ଚି ନେମା, ତାପରେ ଛୋଟ୍ ଛୋଟ୍ ଖଣ୍ଡ କାଟିକରି ତାହାକେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିନେମା। ତାହାକେ ଗୁଟେ ଜାଗାଥି ରଖମା ଅଲଗେ। ଆଉ ଛାନିଦେମା ସେଟାକେ, ସବୁକେ ପିସିକରି ଛାନିଦେମା ଗୁଟେ କପଡ଼ାଥି ଭରିକରି। ଆଉ ତାହାକେ ଗୁଟେ ଓଜନ୍ ଜାଗାଥି ଜାକିକରି ରଖିଦେମା। ପେନ୍ଟା ସବୁ ପଲାବା। ତାପରେ ଏଇଟା ବିରି 3 କେଜି ବୁତରା ହେଇଛେ। 3 କେଜି ବିରିଥି ଗୁଟେ କଖାରୁ ଦେମା। ଏଟା ସରତା ବିରି ବୁତରିବା। ଆଉ ସକାଲୁ ପିସିକରି ଆନଲେ ତାହାକେ ଫେନମା। ଏଟା କଖାରୁକେ ଦେଇନେମା। ଅଧା ବିରି ବାହାର କର୍ମା। ଆଉ ତାପରେ ମସଲା, ଜିରା, ଅଦା ଆଉ ମିର୍ଚା ଏ ଦେଇକରି ସବୁକେ ଫେନ୍ମା। ଫେନ୍ଲେ ଭଲ୍ କରି ହାଲକା ହେଇକରି ଭଲ୍ ହେସି, ଉଶାସ୍ ଲାଗ୍ବା। ତାକେ ଫେନ୍ମା ଅଧା ଘଣ୍ଟା। ତାପରେ ପକାମା, ଛୋଟ୍ ଛୋଟ୍ କରି ପକେଇଦେମା। ତାକେ 2 ଦିନ୍ ଖରାଥି ଶୁଖେଇନେଲେ ତାପରେ ଶୁଖି ଯାଏସି ଭଲ୍ କରି। ଆଉ ତାହାକେ ତାପରେ ଉତ୍କାମା ଶୁଖିଗଲେ। ବରି ଶୁଖିଗଲା ପରେ ତାହାକେ ଉତ୍କାମା। ଏଟା ପୁରା ଆବାଜ୍ ଆସୁଥିବା କଣନ୍ କଣନ୍, ସେଟା ଭଲ୍ କରି ପୁରା ଶୁଖି ଯାଇଥିସି। ବରି ହେଇଗଲା। Thank you.